ଅଲାର ଫିଲ୍ମଟା ଆପଣଙ୍କର ବହୁତ ଚର୍ଚ୍ଚିତ ଫିଲ୍ମ ଗୋଟେ। ହଁ। ସେ ବାବଦରେ କିଛି କହୁନ୍, ଆଉ ସେଥିରେ ଗାନା ଗୋଟେ ବହୁତ ହିଟ୍ ଥିଲା। ଆଜ୍ଞା, ଆଜ୍ଞା, ତାର ଟାଇଟଲ୍ ସଙ୍ଗଟା। ସେ ଫିଲ୍ମ ଆକ୍ଚୁଆଲି ମୋର୍ ଲାଗି ନାଇଁ ତିଆରି ହେଇଥି, ମୋର୍ ଭଏସ୍ ଲାଗି ନାଇଁ ତିଆରି ହେଇଥାଇ। ସେଟା ଆକ୍ଚୁଆଲି ମହମ୍ମଦ ଅଜିଜ ଗାଇବାର ଥିଲା, ବମ୍ବେ ସିଙ୍ଗର। ଏନିହାଉ କିଛି ଅସୁବିଧା ହେଲା ଯେ ସେଟା ତାପରେ ଓଡ଼ିଶାକେ ଆସଲା, ତାପରେ ବରଗଡ଼େ ସେମାନେ ଡବ୍ କରବାର୍ ଲାଗି ଚାହିଁଲେ। ତାର ପୂର୍ବରୁ ବି ଆଉ ଜଣେ ସିଙ୍ଗର ଗାଇବାର ଥିଲା, ସେଟା ବି ନାଇଁ ହେଇପାରିଲା। ତାପରେ ମତେ ଡାକଲେ, ମତେ ଡାକଲେ ବେଲେ ମୁଇଁ ଗଲା ବେଲକେ ନା ମ୍ୟୁଜିକ୍ ଡାଇରେକ୍ଟର ଥିଲେ, ନା ଲିରିସିଷ୍ଟ ଥିଲେ, କିହେ ନାଇଁ ଥାଇ। କାରଣ ତାଙ୍କ ଭିତରେ ଗୋଟେ ଅସୁବିଧା ସୁବିଧା ଥିଲା, ନାଇଁ ଜାନି, ବଟ୍ ନାଇଁ ଥାଇ। ନାଇଁ ଥାଇ ବେଲେ ମୁଇଁ ଲିରିକ୍ ଖୋଜିଲି, ଲିରିକ୍ ବି ଗୋଟେ ଅଧା ପନ୍ତରିଆ ଥିଲା। ମୁଇଁ ଆଉ ମାନବ ମିଶିକିରି ତାକେ ଟିକେ ସଜାସୁଜି କଲୁ, ଆଉ ତାପରେ ଗୀତ ଗାଇଲୁ। ଆଉ ମୁଇଁ ଭାବି ବି ନାଇଁ ଥାଇ ଯେ ଏତେ ସୁନ୍ଦର ଲୋକମାନଙ୍କର ପାଖରେ ପହଞ୍ଚିବା ଆଉ ଏ ଗୀତଟା ଏତେ ଭଲ୍ ହେବା ବୋଲି। ଭାରି ସୁନ୍ଦର ହେଇଥିଲା, କିନ୍ତୁ ଗୀତ ମୋ ସ୍କେଲ୍ରେ ନାଇଁ ହେଇତେ, ବହୁତ ପିଚ୍ ଥିଲା। ତଥାପି ମୁଇଁ ଗାଇଲି, ଚେଷ୍ଟା କରି ଗାଇଲି। ଆଉ ଲୋକଙ୍କର ଭଲ ପାଇବା ରହିଲା, ନିହାତି ଭାବରେ କେତେ ବଡ଼। ମାର ଆଶୀର୍ବାଦ ବି ରହିଲା। 100%। ମାଙ୍କର ଆଶୀର୍ବାଦ ନାଇଁ ହେଲେ ତ କିଛି ନାଇଁ ହେଇପାରେ। ଗଳା ଖୁଲେ ନାଇଁ। କାଏଁ ଯେ ଯାଇଛୁ ତୁଇ ମା ରାଗି, କାଏଁ ଯେ ଯାଇଛୁ ତୁଇ ମା ରାଗି, ମୁଇଁ କିଛି ତତେ ନାଇଁ ମାଗି। ମତେ ଅଲାର ବୋଲି ଛାଡ଼ି ଦେଲୁ କାଏଁ ଭରା ନଦୀର ଆର୍ ଫାଲେ, ମତେ ଅଲାର ବୋଲି ଛାଡ଼ି ଦେଲୁ କାଏଁ ଭରା ନଦୀର ଆର୍ ଫାଲେ। ମା ବୋଲି ଧାଇଁ ଆସୁଥିଲି ତୋ ନିକେ ଗୋ ସବୁବେଲେ, ପୁଅ ବୋଲି କଥା ହେଉଥିଲୁ, ତୁଇ କେଡ଼େ ଲାଡ଼େ ଗେଲେ। କାଏଁ ଯେ ଯାଇଛୁ ତୁଇ ମା ରାଗି, କାଏଁ ଯେ ଯାଇଛୁ ତୁଇ ମା ରାଗି, ମୁଇଁ କିଛି ତତେ ନାଇଁ ମାଗି। ମତେ ଅଲାର ବୋଲି ଛାଡ଼ି ଦେଲୁ କାଏଁ ଭରା ନଦୀର ଆର୍ ଫାଲେ। ବହୁତ ସୁନ୍ଦର। Thank you, thank you. ବହୁତ ସୁନ୍ଦର ଗାନା। ଆମେ ବହୁତ ଏନ୍ତା ରେକର୍ଡ ବାଜିଲା ବେଳେ ଶୁଣିଛୁ ଆମେ, କିନ୍ତୁ ଲାଇଭ୍ ଆପଣଙ୍କୁ ଶୁଣି ନାଇଁ, ସବୁ ଯେତେ ବି ପଶ୍ଚିମ ଓଡ଼ିଶାର ଯେତିକି ଷ୍ଟେଜ୍ ହେଇଛେ, ସବୁ ଜାଗାରେ ମତେ ଅଲାର ଗୀତ ଗାଇବାର୍ ଲାଗି ବାଧ୍ୟ କରିଛନ୍। ଆଉ ଯାହା ହଉ, ସେତ୍କି ଭଲ ପାଇବା ମିଳିଛେ ଆଉ ଗୀତ ଭଲ ଆପଣ ଭଲ ପାଇବା ବି ଦେଇଛନ୍, ଆଉ ସେଥିରେ ସେତ୍କି ଭାବ ବି ଦେଇଛନ୍। ସେଥିଲାଗି ଗୀତଟା ଚେଷ୍ଟା କରସି, ହଁ, ମୁଇଁ ଚେଷ୍ଟା କରସି ଯେ ଯେନ୍ ଗୀତ ଯାହାର ଲାଗି ତିଆରି ହେଇଛେ, ସେ ତାଙ୍କର ପାଖେ ପହଞ୍ଚୁ, ତାଙ୍କର ନିକେ ପହଞ୍ଚୁ, ଯେ ସେ କଥାଟା ଶୁଭବା ଆକ୍ଚୁଆଲି। ହଁ, ନିହାତି ଭାବରେ ଏଟା।